ହ୍ୟାଲୋ ଭାଇ, ନମସ୍କାର, ସମସ୍ତଙ୍କୁ ମୋର ଜୁହାର, ଜୟ ମା ସମଲେଇ। ମୁଇଁ ଆପଣମାନଙ୍କର singer Ankit Raj and welcome to my vlogging channel. ତ ବହୁତ ଦିନ ମୁଇଁ ବ୍ଲଗିଂ ନା କରିଥି, ତ ଆଜି ଆମେ ବାହାରିଛୁ ପୁରୀ। ତ ମୁଇଁ ଆପଣମାନଙ୍କୁ ବତାମି କି ଆମେ ପୁରୀରେ ଯାଇକରି କାଣା କାଣା କଲୁ। ଆଣ୍ଡ ଇହାନି ଏଟା ଆମର ବ୍ୟାଗ୍ ପ୍ୟାକ୍ ସବୁ ରେଡି ହେଇସାରିଲାନ, ସବୁ ଜିନିଷ। ତ ଆମେ ଏହାନି ବାହାରୁଛୁ ପୁରୀ, ଟ୍ରେନ୍ ଅଛି ଆମର 12 ବଜେ ଦୁର୍ଗ ପୁରୀ। ତ ଷ୍ଟେ ଟ୍ୟୁନ୍, ଆପଣମାନଙ୍କୁ ମୁଇଁ ସବୁ ବତାମି। ଆଉ ଏଟା ବ୍ୟାଗ୍ ପ୍ୟାକ୍ ସବୁ ରେଡି ହେଇସାରିଲାନ, ମୋର ମା ବି ରେଡି। ମା, କେନ୍ତା ଲାଗୁଛେ, ବହୁତ ଦିନ ପରେ ପୁରୀ ଯାଉଛୁ? ଭଲ ଲାଗୁଛେ। ସବୁ ରେଡି ଆଣ୍ଡ ବତଉଛେ। ଜୟ ମା ଦୁର୍ଗା। ତ ଏଇଟା ମୁଇଁ ମୋର କାର୍‌କେ ଆସି ସାରିଲିନ। କାର୍‌ରେ ସବୁ ବ୍ୟାଗ୍ ପ୍ୟାକ୍, ସାମାନ ଫାମାନ ସବୁ ଭରି ସାରିଲୁନ। ଯାଉଛୁ ରେଲୱେ ଷ୍ଟେସନକେ। ରେଲୱେ ଷ୍ଟେସନର କେନ୍ସି ଗୁଟେ ଭଲ୍ ଜାଗାରେ କାର୍ ପାର୍କ କରମୁ, ଦେନ୍ ଟ୍ରେନ୍‌ରେ ୱିଲ୍ ଗୋ ଟୁ ପୁରୀ। ଆଉ ବହୁତ ଦିନୁ ଆମେ ଗୁଟେ ଫ୍ୟାମିଲି ଟ୍ରିପ୍‌ଟେ ବହୁତ ଦିନୁ ନାଇଁ ଯାଇଥାଇ। ପୁରୀ ଲାଷ୍ଟ 10 ବରଷ ହେଲାନ ଯାଇ ନା ପାରତି। ଶୋଜ୍ ବଗେରା କାମ, ବାପାର କାମ, ମୋର ଷ୍ଟୁଡିଓ ରେକର୍ଡିଙ୍ଗସ୍ ବଗେରା ଲାଗି। ତ ବହୁତ ଦିନ ପରେ 2023ର ଏଟା ଏଣ୍ଡରେ ଡିସାଇଡ୍ ହେଲା ପୁରୀ ଯିମୁ। ଆଣ୍ଡ ସ୍ପେଶାଲ thanks ଦେମି ସିଦ୍ଧେଶ ସାର୍‌କେ, ଆମର ଗୋଲାପୀ ରାନୀର ଯିଏ ପ୍ରଡ୍ୟୁସର, ଆଣ୍ଡ ଆମର ସନ୍ଧ୍ୟା ମ୍ୟାଡ଼ାମକେ ବି, ସେମାନେ ବହୁତ ଆମକୁ ଇନଭାଇଟ୍ କରିଛନ୍। ତ ଆମେ ଏଇଟା ପହଞ୍ଚି ଗଲୁନ ରେଲୱେ ଷ୍ଟେସନ, ବରଗଡ଼ ରୋଡ, ଦେଖିପାରୁଥିବେ ଆପଣମାନେ। ମା ବାପା ଆଗରେ ଯାଉଛନ୍, ପୁରା ଖାଲି ଅଛେ ଷ୍ଟେସନ। ଟ୍ରେନ୍ ଆସବା ଲାଗି ଯାଉଛେ କିଛି ମିନିଟ୍ସ ଭିତରେ। ମୋର୍ ମା ଏ ବ୍ୟାଗଟେ ଧରେଇ ଦେଇଛନ୍। ତୁଇ ବି ବ୍ୟାଗଟେ ଧରି ଯିବ। ମତେ ବି ବଢ଼ିଆ ବ୍ୟାଗଟେ ଧରିଛନ୍, ଦେଖ। ପୁରୀ ଏକ୍ସପ୍ରେସ, ପ୍ଲାଟଫର୍ମ ନମ୍ବର 1 पर आ रही है। ହଁ, ଟିକେ କରିଦିଅ ତୁଇ। ହେତ୍କି ଯେନ୍ ସାମାନ ଧରିଛ ଟିକେ ଉତରେଇ ଦିଅ। ବୋଇଲେ କେନ୍ତା ଲାଗୁଛେ, ବହୁତ ଦିନ ପରେ ପୁରୀ ଯାଉଛ ଯେ? ବହୁତ ବଢ଼ିଆ ଲାଗୁଛେ। ବହୁତ ବଢ଼ିଆ ଲାଗୁଛେ। 2014ରେ ଯାଇଥିଲୁ। 2014ରେ। ତାପରେ ଇହାଦେ ଆମେ ଫେର୍ ଘେ ଜଗନ୍ନାଥ ମହାପ୍ରଭୁଙ୍କର କୃପାରୁ ଫେର୍ ଜର୍ଣ୍ଣି ଷ୍ଟାର୍ଟ କରିଛୁ। ଦେଖାଯାଉ କାଣା ହଉଛି। ଆର୍ ତୁଇ କାଁ ବୋଲବୁ? କିଛି ନାଇଁ, ଭଲ ଲାଗୁଛେ। ଏଟା ଯୁଡ଼େ ବୁଚକା ଧରିକରି ଆମେ ଯାଉଛୁ ପୁରୀ। 17, general compartment, 18, general compartment, 19, general compartment, 20, general compartment, 21, GRD 22. Your attention please. Train number 18426 to Puri Express, coach position. ଆମେ ପଳେଇ ଆସିଲୁନ ଆମର D4 number କୋଚ୍‌କେ। ତ ଜଲ୍ଦି ଟ୍ରେନ୍ ଆସବାର୍ କେ ଯାଉଛେ। ଷ୍ଟେ ଟ୍ୟୁନ୍। ଏଟା ବରଗଡ଼ ଷ୍ଟେସନରେ ଗୋଟେ ବହୁତ ହି ବଢ଼ିଆ ବନା ହେଇଛେ ଗୋଟେ ସ୍କିଲ୍ will zeal. ଆମର ପ୍ରାଇମ୍ ମିନିଷ୍ଟର ଅଛନ୍ ନରେନ୍ଦ୍ର ମୋଦି ଆଜ୍ଞା। वीडियो कर दूं तो कैसे हैं आप लोग? Amazing! ତ ଫାଇନାଲି ଆମେ ଏଟା ପୁରୀ ଷ୍ଟେସନ ନିକେ ପହଞ୍ଚି ଗଲୁନ। ମୋର୍ ମା ପଛାଡ଼େ ଚାଲତେ ଆସୁଛେ, ବାପା ଯାଉଛନ୍ ଆଗଡ଼େ ଆଗଡ଼େ। ଏଣ୍ଡ ଆମକୁ ସିଦ୍ଧେଶ ସାର୍ ଆସିଗଲେନ ଆମକୁ ରିସିଭ୍ କରବାର୍ ଲାଗି। ତ ଫାଇନାଲି ଆମେ ପହଞ୍ଚି ସାରିଲୁନ ପୁରୀ ଏଣ୍ଡ ସିଦ୍ଧେଶ ସାର୍ ଆମକୁ ନେଇ ଆସିଛନ୍, ବହୁତ ଜହ ଖୁସ୍ ଲାଗଲା। ଆମର ଗୋଲାପୀ ରାନୀର ପ୍ରଡ୍ୟୁସର, କାରରେ ବସି ସାରିଲୁନ। ସିଦ୍ଧେଶ ସାର୍ ଆଜି ବହୁତ ହ୍ୟାଣ୍ଡସମ୍ ଦେଖାଯାଉଛନ୍, ପୁରା କ୍ଲିନ୍ ସେଭ୍ କରିଦେଇଛନ୍। Welcome to Puri. Thank you so much, sir. ଏବେ ଆଜି ଦର୍ଶନ ବି ହେଇଯିବା। ହଁ। ମୁଁ ଆଣ୍ଟିଙ୍କ ସହିତ ମ୍ୟାଚ୍ ମ୍ୟାଚ୍ ହେଇଗଲି। ହଁ, ଟିକେ ମ୍ୟାଚ୍ କରିଲି। ତ ଏଟା ଆମେ ପହଞ୍ଚି ଆସିଲୁ ଆମର ହୋଟେଲ ବେନସେନ୍, ଯେନ୍ଟା କି ଅଛେ ରୟାଲ ଏନଫିଲ୍ଡ ଶୋରୁମ୍ ଲାଗିକରି। ଆଉ ଆମେ ଏଇଟା ଫାର୍ଷ୍ଟ ଫ୍ଲୋର୍‌କେ ଯାଉଛୁଁ। ଆରେ, ବହୁତ ଜଲ୍ଦି ପଳେଇ ଆସିଲା। ତ ଆମେ ଏଇଟା ଯାଉଛୁଁ ଆମର ରୁମ୍‌କେ। ବହୁତ ହି ବଢ଼ିଆ ମିରର୍ ଅଛେ ଏନ ବୋଲେ ଦେଖିକରି ଜାନି ଯାତ। ଭିଉ ବି ମସ୍ତ ଅଛେ। କେତେ ଷ୍ଟେସନ? ତ ଏଇଟା ଆମର ରୁମ୍ 2006। ଦେଖିପାରବେ, ରୁମ୍‌ର ଏମ୍ବିଏନ୍ସ ବହୁତ ବଢ଼ିଆ ଅଛେ, ଭଲ୍ ମିରର୍‌ଟେ ବି ଅଛେ, ଭଲ ଓଭରଅଲ୍ ବହୁତ ବଢ଼ିଆ ଅଛେ ରୁମ୍। ଦେଖିପାରିବେ ଆପଣ। ତ ଆମେ ଇଟା ପଲେଇ ଆସ୍ଲୁନ ଗୋଲ୍ଡେନ୍ ବିଚ୍‌କେ। ବାବା ଟିକେଟ୍ କାଟି ଦେଇଛନ୍। ବିଚ୍ ବହୁତ ହି କୁଲ୍ ଦିଶୁଛେ, ବହୁତ ହି ଅସମ୍। ଆମେ ଗୋଟେ ରଙ୍ଗ ଟାଇମ୍‌ରେ ପଲେଇ ଆସିଛୁ। ଯାହା ହେଲେ ଟିକେ ଜୋସ୍ ଅଛେ, ବୁଲି ବୁଲା କରି ଯିମୁ ବୋଲିକରି ପଲେଇ ଆସିଛୁ। ଦେଖୁଛି ଆପଣଙ୍କୁ ବିଚ୍, ଦେଖିପାରିବେ ଏଇଟା ବିଚ୍‌କେ ଆମେ ପଲେଇ ଆସିଲୁନ। ମା ବାପା ଦୁହେଁ ରେଡ଼ି। ଆଉ ଆମେ ଏଇଟା ପଲେଇ ଆସିଲୁନ ଗୋଲ୍ଡେନ୍ ବିଚ୍ ପୁରୀକେ। ଆପଣମାନେ ଦେଖିପାରୁଥିବେ, ବହୁତ ହି ବଢ଼ିଆ ନଜାରା ଅଛେ, ବହୁତ ହି ବଢ଼ିଆ, ବହୁତ ହି ଶାନ୍ତ ମାହୋଲ ଅଛେ, ବହୁତ ଭଲ ଲୋକମାନେ ଅଛନ୍। ସେ ଗାଧବାରଟା ବି ଦେଖାମି, ଷ୍ଟେ ଟ୍ୟୁନ୍। ଆଉ ଫାଇନାଲି ଏଇଟା ବିଚ୍‌କେ ପଲେଇ ଆସିଲୁନ, ବହୁତ ହି ଜମା ମଜା ଲାଗୁଛେ। ଦେଖିପାରୁଥିବେ, ଓ ଭାଇ, ଭାଇ, ଭାଇ। ବହୁତ ବଢ଼ିଆ। ଲହଡ଼ି ମାନେ ଆସୁଛେ, ବହୁତ ହି ବଢ଼ିଆ ଏନ୍ଜୟ କରୁଛୁ ଫ୍ୟାମିଲି ସାଙ୍ଗେ। ତ ଫାଇନାଲି ଆମେ ଗାଧି ସାରଲୁନ, ବହୁତ ହି ମସ୍ତ ଲାଗଲା, ଭଲ ଲାଗଲା। ଏଣ୍ଡ ଏଇଟା ଆମେ ଗୋଲ୍ଡେନ୍ ବିଚ୍‌ରେ ଥିଲୁ ବୋଲି ଦେଖିପାରୁଥିବେ ଆପଣ, ବହୁତ ହି କମ୍ ଲୋକ ବାକ ଅଛନ୍। ବୋଇଲେ ଏଥିର୍ ଲାଗି ଇନକେ ମିଠା ମୁଠି ବି ନାଇଁ ହେଲା, ମୁଇଁ ସେ ମିଠା ଖାଇମି ବୋଲୁଥିଲି। ଆଉ ଏଇଟା ସନ୍ଧ୍ୟା ବେଲେ ଆମେ ପଲେଇ ଆସ୍ଲୁନ ପୁରୀ ବିଚ୍‌ର ସାମ୍ନାକେ କିଛି ଖାଇବାର୍ ଲାଗି। ତ ଆପଣମାନେ ଜାଣିଛନ୍ ତ ଇନୁ ଫେମସ୍ ହେ ମାଛ, କଙ୍କଡ଼ା, ଚିଙ୍ଗଡ଼ି ସବୁ ଫେମସ୍ ହେ। ତ ଆମେ ବି ଏଇଟା ଖାଇବାର୍ ଲାଗି ପଲେଇ ଆସ୍ଲୁନ। ଦେଖି ପାରୁଥିବେ ଆପଣମାନେ, ଇନୁ ବହୁତ ସ୍ପେଶାଲ ସ୍ପେଶାଲ ଆଇଟମ୍ସ ମାନେ ଅଛେ। ତ ଦେଖୁଁ ଆଜି କେନ୍ତା ଲାଗୁଛେ ଯେ। ତ ଆମର୍ ଗ୍ୟାଙ୍ଗରେ ଜଣେ ଅଛନ୍ ଯିଏ କି ନନଭେଜ ନାଇଁ ଖାନ୍, ଆମର୍ ସନ୍ଧ୍ୟା ମ୍ୟାଡ଼ମ୍, ଯିଏ କି ଗୁଲାପୀ ରାନୀର ସିଙ୍ଗର ଆନ୍, ଏଣ୍ଡ ତାକର୍ ଇହାନି ରସଜାମୁ ଡାଲି ଟ୍ରେଣ୍ଡିଂରେ ଚାଲିଛେ। ଏଣ୍ଡ ବହୁତ ଦିନ ପରେ ମୋର ସନ୍ଧ୍ୟା ମ୍ୟାଡ଼ମର ଗୁଟେ ଡୁଏଟ୍‌ଟେ ବି ଆସବାର୍ ଲାଗି ଯାଉଛେ, ଯାହାର ନାଁ ହେଲା ରସିଆ ମନ। ବହୁତ ଜଲ୍ଦି ଆସବା ସେଟା ଆଜ୍ଞା। ତ ଇହାନି ସେଟା ପ୍ରୋସେସିଂରେ ଅଛେ ଏଣ୍ଡ ବହୁତ ବଢ଼ିଆ ସୁଟିଂ ବି ତାମାନେ ଏଇଟା କରମୁ ସେଟାକେ। ବୋଇଲେ ଇହାନି ସନ୍ଧ୍ୟା ମ୍ୟାଡ଼ମ ଲାଗି ଆମେ ଏଇଟା ଝାଲମୁଢ଼ି ଆନି ଯାଉଛୁ। ବୋଇଲେ ଦେଖୁ କେନ୍ତା ଲାଗୁଛେ ଝାଲମୁଢ଼ି। ବାକି ଅଙ୍କିତ ବାଲା ମ୍ୟାଚିଂ ମ୍ୟାଚିଂ ଅଛେ ଏନେ। ଆଜି ଆମେ ଦୁହେଁ ମ୍ୟାଚ୍ କରୁଛୁ। ଆଉ ଆସିପାରୁନି ଇଆଡ଼େ। ଏଇଟା ପଲେଇ ଆସ୍ଲୁନ ମୁଢ଼ି ଠେଲାକେ। ଫୋନ୍ ପେ ବି ରଖିଛନ୍ ଆଜ୍ଞା ଆମର୍। ସ୍ପେଶାଲ ମୁଢ଼ି ବନଉଛନ୍। ଆଉ ଏଇଟା ଚିଙ୍ଗଡ଼ି ପଲେଇ ଆସ୍ଲାନ। ଟେଷ୍ଟ କେନ୍ତା ଅଛି? ବହୁତ ବଢ଼ିଆ ଲାଗୁଛି। ତ ଏଇଟା ଆମେ ପଲେଇ ଆସ୍ଲୁ ସି ବିଚ୍ ପାଖ୍କେ। ମାଛ ଏଇଟା ଆମର ରେଡ଼ି ହେଇଛେ, ଆମର ଦେଖିପାରବେ, ବହୁତ ଟେଷ୍ଟି। ବହୁତ ହି ଜହର ଟେଷ୍ଟ ଅଛେ, ବହୁତ ସଫ୍ଟ ଲାଗୁଛେ, ବହୁତ ହି ଜ୍ୟାଦା ଟେଷ୍ଟି। ଆପଣମାନେ ଦେଖିପାରବେ ଆମର ଦୋକାନରେ ବହୁତ ହି ଜହର ଟେଷ୍ଟ ଅଛେ। ମାଛ କେଭେ ନା ଫାର୍ଷ୍ଟ ଟାଇମ୍ ଖାଉଛେଁ ଏଇଟା। ବାସ୍, ଡେଲିସିୟସ୍। ଆଉ ଏଇଟା ପଲେଇ ଆସ୍ଲାନ ପକୋଡ଼ା, ଆପଣମାନେ ଦେଖିପାରବେ ପକୋଡ଼ା। କେବେ ତ ଖାଇନି, ଛୁଆବେଲେ ଖାଇଥିଲି, ଟେଷ୍ଟ କରି ଦଉନ୍। ଓ ହୋ ହୋ ହୋ। Super taste. ତ ଫାଇନାଲି ଏଇଟା ଆମେ ସବୁ ଖାଇ ସାରିଲିନୁ, ବହୁତ ହି ଜହର ଟେଷ୍ଟ ଅଛେ, ଆପଣମାନେ ଦେଖିପାରବେ। ଏଣ୍ଡ ଦାଦା, thank you so much, ଆପଣ ଏତେ ଟେଷ୍ଟି ଫିଶ୍ ଏଣ୍ଡ କ୍ରାବ୍ ଦେଲେ ଆମକୁ। ଏଇଟା 15 ବର୍ଷ ହେଲାଣି ଦୋକାନ। 15 ବର୍ଷ ହେଲାଣି। ବହୁତ ହି ସ୍ପେଶାଲ ଟେଷ୍ଟ ଅଛେ ଆପଣଙ୍କର। ତାମାନେ ଆପଣଙ୍କର ହାତରେ ତ ମ୍ୟାଜିକ୍ ଅଛେ, କହିବି। କାଏଁ ଲାଗି ମୁଇଁ ଗୁଟେ ଜିନିଷଟେ କହବାର୍ କେ ଚାହିଁବି କି ମୁଇଁ କେବେ ଫିଶ୍ ନାଇଁ ଖାଉଥାଇ। ଆଡ୍ରେସ୍ ହେଲା ପୁରୀ ସମୁଦ୍ର କୂଳ, ଭିକ୍ଟୋରିଆ ହୋଟେଲ ପାଖ। Okay. Handloom, state emporium side. Okay, thank you so much. Bhabani ହୋଟେଲକେ ପଲେଇ ଆସ୍ଲୁ, ତାପରେ ଲାଷ୍ଟକେ ସିଦ୍ଧେଶ୍ୱର ଏଇଟା ଆନିକରି ଆସିଛନ୍। ଦେଖିପାରୁଥିବେ, ବହୁତ ହି ସ୍ପେଶାଲ ଦମ ବିରିୟାନୀଟା ରେଡ଼ି ହେଇସାରିଲାନ। ଉଡ଼ି ଯାଉଛେ ପୁରା। ଏଟା ମୋଟା ଦେଇଦେଲ କି? ଅଛି। ଆପଣମାନେ ଦେଖିପାରବେ, ଆଜି ସିଦ୍ଧେଶ ସାର୍ ବହୁତ କଷ୍ଟ କରି କରି ବନେଇଛନ୍ ଏଇଟା ସବୁ। କିଛି କଷ୍ଟ ନାହିଁ ଏଇଟା, କିଛି କଷ୍ଟ ନାହିଁ। ହଁ। ଗୋଟେ ଖୁସି ଖବର ଅଛି, ଯୋଉଟା କି ଏବେ ରିଭିଲ୍ କରିବୁନି ଆମେ। ହଁ। ପରେ ଜାଣିବେ ଆପଣ। ପରେ ଜାଣିବେ। ଆଉ ଆଜି ଆମର ଲାଗି ସ୍ପେଶିଆଲ ମଟନ, ସ୍ପେଶିଆଲ ମାଛ, ସ୍ପେଶିଆଲ ଚିଙ୍ଗୁଡ଼ି, ଆଲୁ ଭର୍ତ୍ତା, ଇଆଡ଼େ ଡ୍ରାଗନ ଚିକେନ, ଆଉ ଇଆଡ଼େ ଫେର୍ ମଟନ ଅଛେ ତେବେ। ଆଣ୍ଡ ପୁରା ଫ୍ୟାମିଲି ଖାଉଛୁଁ ଆଜି। ଖାଲି ସନ୍ଧ୍ୟା ମ୍ୟାଡ଼ାମ ଟିକେ ଆମକୁ ଜଏନ୍ ନାଇଁ କରିବାର, କାଏଁ କି ସାଧା ଆନ୍, ଟିକେ ଭେଜ୍ ଆନ୍। ହେଲେ ବହୁତ ବହୁତ ଧନ୍ୟବାଦ, thank you so much. ଖାଇବ, ଖାଇବ। ଏତ୍କିଟେ ଖାଇ ପାରମି କି ନିଜେ ଭାବୁଛେଁ। ଓକେ, ଠିକ୍ ଅଛେ, ଆପଣଙ୍କୁ ଖାଇ ସାରିଲା ପରେ ଫିର୍ ଆଗକେ ବତାମି। ତ ଫାଇନାଲି ମୁଇଁ ଖାନା ଖାଇ ସାରିଲିନ ଆଣ୍ଡ ବହୁତ ହି ଜହର ଟେଷ୍ଟି ଥିଲା ଖାନା। ଆଣ୍ଡ ଆପଣମାନେ ତ ଦେଖିଥିଲେ ଚିଙ୍ଗଡ଼ି, ଚିକେନ, ଡ୍ରାଗନ, ମଟନ, ମାଛ, ଭାତ ଆଣ୍ଡ ତାପରେ ଫେର୍ ବଢ଼ିଆ ବାଉଲଟେ ରଖିଥିଲେ, ସେଥି ଫେର୍ ମଟନ ଥିଲା। ବେଲେ ବହୁତ ହି ଜହର ଟେଷ୍ଟ ଲାଗଲା and thank you so much sir, madam, ଏତ୍କି ବଢ଼ିଆ ଖାନା ଖୁଆବାର୍। ଖାନା ବହୁତ ହି ଜହର ଟେଷ୍ଟି ଥିଲା, ବହୁତ ଏନ୍ଜୟ କଲୁ ଆମେ ଫ୍ୟାମିଲି ସାଙ୍ଗେ ପୁରା ଟୋଟାଲ ଖାଇଲୁ, ବହୁତ ଜହର ଭଲ୍ ଲାଗଲା ଖାନା। ଆଣ୍ଡ ଜହ ତ ଖାଇ ନା ପାରିଲି, ଯେତ୍କି ଖାଇବାର କଥା ଖାଇଲି। ଭାବିଥିଲି କି ସବୁ ଖାଇମି ବୋଲି, ଲେକିନ୍ ନା ଖାଇ ପାରିଲି ସବୁ। ତ ଜଷ୍ଟ ଖାଇ ଖୁଆ ସାରିଲି ଆଣ୍ଡ ଇଟା ହେନି ବସିଛେଁ ସାର୍ର ଘରେ, ମ୍ୟାଡ଼ାମ୍ ଘରେ ଖାଉଛନ୍। ଆଉ ଆପଣଙ୍କୁ ମୁଇଁ କହିଥିଲି କି ପୁରୀର ତାମାନେ ଜଗନ୍ନାଥ ଟେମ୍ପଲ୍ ଯେନ୍ ଅଛି, ଟେମ୍ପଲ୍ର ମୁଇଁ ବତାମି କେନ୍ତା ଲାଗଲା ଯେ। ଆକ୍ଚୁଆଲି ଏନ୍କେ ତ ଫୋନ୍ ଆଲାଉଡ୍ ନାଇଁ ସେ, ତ ମୁଇଁ ମୋର୍ ଫୋନ୍ ରଖିକରି ଯାଇଥିଲି। ବହୁତ ହି ସ୍ପେଶିଆଲ ଦର୍ଶନ ହେଲା, ବହୁତ ହି ବଢ଼ିଆ। ଆମେ ଗଲୁ, ଲାଇନ୍ ଲାଗଲୁ ଆଣ୍ଡ ଭଗବାନଙ୍କୁ ଦର୍ଶନ କଲୁ। ଆଣ୍ଡ ଆପଣମାନେ ତ ଜାଣିଥିବେ କି ଯେନ୍ ଆମର୍ ଶ୍ରୀମନ୍ଦିର ଅଛେ, ତାର୍ ପରଛାଇ ନା ପଡ଼େ, ଶ୍ୟାଡୋ ନା ପଡ଼େ, ଏଟା ବି ଦେଖିଲୁ। ତାପରେ ଆମର୍ ବାନାଟେ ଆମେ ଯାଚିଥିଲୁ, ସେ ବାନାଟେ ଆମେ ଲଗାଲୁ, ଆମର୍ ସାମ୍ନା ଚଢ଼ଲେ ଆର୍ ଲଗାଲେ ସେ ବାନାକେ। ତାପରେ ଆମେ ଗଲୁ, ଅବଢ଼ା ଖାଇଲୁ, ବହୁତ ଟେଷ୍ଟି, ବହୁତ ପୁରା ଟେଷ୍ଟି ଖାନା। ଆଣ୍ଡ ତାପରେ ଯେନ୍ ଆପଣଙ୍କୁ ଯେନ୍ ମୁଇଁ ଦେଖେଇଥିଲି ବିଚ୍ର ଖାନା ମାନେ, ଏଟା ସବୁ ଯାଇକରି ଖାଇଲୁ ଆଉ ରାତି। ତ ବହୁତ ହି ଜହ ବେଷ୍ଟ ଲାଗଲା ଆମର୍ ଇ ପୁରୀ ଟ୍ରିପ୍। ତ ମୁଇଁ ମୋର୍ ପୁରୀ ଟ୍ରିପ୍କେ ଇନୁ ଏଣ୍ଡ କରୁଛେଁ। ଭଲ୍ ଲାଗଲା ବେଲେ ଅଙ୍କିତ ରାଜ ବ୍ଲଗ୍ସକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର ନାଇଁ ଭୁଲବେ ଆଜ୍ଞା। ମୁଇଁ ଫେର୍ ଥରେ ଆସ୍ମି ଗୁଟେ ନୂଆ ବ୍ଲଗ୍ ନେଇକରି ଆଣ୍ଡ ଗୁଟେ ନୂଆ କଣ୍ଟେଣ୍ଟ ନେଇକରି। ଆଣ୍ଡ ଆପଣମାନେ ତ ଜାଣିପାରୁଥିବେ କେତେ ଏନ୍ଜୟ କରିଛୁ ଯେ। ତ ଆପଣଙ୍କର ଆଶୀର୍ବାଦ ଆଣ୍ଡ ଭଲ୍ ପାଇବାର ସବୁବେଳେ ଥିବା କଥା। ଆଣ୍ଡ ମୋର ସନ୍ଧ୍ୟା ମ୍ୟାଡ଼ାମର ଫେର୍ ଗୁଟେ ନୂଆ ସଙ୍ଗଟେ ବି ଆସବାର୍ ଲାଗି ଯାଉଛେ, ଯାହାର ନାଁ ହେଲା ରସିଆ ମନ। ବହୁତ ଜଲ୍ଦି ଆସବାର୍କେ ଯାଉଛେ। ଆଣ୍ଡ ଅପକମିଂ ସଙ୍ଗ ମାନେ ବହୁତ ଦିନ ଯେନ୍ତା କି ମୁଇଁ ଅର୍ଚ୍ଚନା ଦେଇ ସେନା ଗାଉଥାଇ, ତାମାନେ ମଝିରେ ଗାଇ ନା ପାରୁଥାଇ, ତ ଇହାନି ଫେର୍ ଥରେ ଆମର୍ ଯୋଡ଼ି ବ୍ୟାକ୍ କରବା। Thank you so much, ବ୍ଲଗ୍ରେ ଯୋଡ଼ି ରହିଥିବାର୍ ଲାଗି ବହୁତ ବହୁତ ଧନ୍ୟବାଦ। Thank you so much, love you all, and don't forget to like, share and subscribe to Ankit Raj Vlogs.